ଆପଣମାନକୁ ଛାୟା ସ୍କିଲ୍ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ ହେ। ଆଏଜ୍ ଚାଲୁନ୍ ଆଲୁଦମ୍ ଦହିବରାର ରେସିପି ନେଇକରି ଆପଣମାନକର ପାଖକେ ଆସୁଛୁଁ, ଯେନ୍ଟା କି ସ୍କୁଲ ଟିଫିନ ଲାଗି ଇଟା ବହୁତ ବେଷ୍ଟ ହେ। ତ ଆପଣମାନେ ଦେଖିପାରୁଛନ୍, ଆଏଜ୍ ସ୍କୁଲ ଟିଫିନ ଲାଗି ଆମେ ଆଲୁଦମ୍ ଦହିବରା ବନେଇଛୁଁ। ତ ଇ ଭିଡିଓ ଦେଖିନୁ, ପହେଲା କାଣା କରବେ, ତେଲକେ ଗରମ କରିନେବେ। ଗରମ ହେଇ ସାରଲା ପରେ ଆପଣମାନେ କାଣା କରବେ, ଇଥି ଆଗରୁ ଆମେ ବେସନକେ ଭଲସେ ଇଟା କରି କରି ରଖିଥିଲା ଆଉ ମେସିନରେ ପକେଇ ନେଇଥିଲା। ମେସିନରେ ପକେଇ ସାରଲା ପରେ ଆପଣମାନେ ଦେଖିପାରୁଛନ୍, ମେସିନରୁ ଆପଣମାନେ ଚିପି କରି ବାହାର କରି ପାରବେ ଆଉ ଏଟାକେ ଛାନି ପାରବେ, ଯେନ୍ଟା କି ନମକିନ ପୁରା ବନିଯିବା। କାରଣ କାଁ କରି ଦହିବରାରେ ଆଲୁ ଦରକାର, ଦହି ଦରକାର, ତାର ସାଙ୍ଗେ ସାଙ୍ଗେ ନମକିନ ଦରକାର, ପିଆଜ, କଞ୍ଚା ମିର୍ଚା ଆଉ ଆମର ବଡ଼ା ଦରକାର ହେ। ତ ଇ ସବୁ ରେସିପି ଲାଗି ଆପଣମାନକୁ ଘରେ ପ୍ରସ୍ତୁତି କରବାକେ ପଡ଼ବା। କାରଣ କାଁ କରି ଆମେ ବାହାରରଟା ନାଇଁ ଆନୁ ବେଲେ ନିଜେ ଘରେ ହିଁ ସବୁ କିଛି ରେସିପି ବନେଇ ନେମା। ତ ଆପଣମାନେ ଦେଖିପାରୁଛନ୍ ଆମେ କେନ୍ ହିସାବେ ନମକିନ ବନଉଛୁଁ, ଆପଣମାନେ ବି ଇ ହିସାବେ ନମକିନ ଘରେ ବନେଇ ପାରବେ ଆଉ ବଢ଼ିଆ ସେ ଦହିବଡ଼ା ବି ଆପଣମାନେ ପ୍ରସ୍ତୁତି କରିପାରବେ। ତାର ସାଙ୍ଗେ ସାଙ୍ଗେ ନମକିନ ଆମର ରେଡି ହେଇଗଲାନ। ଆଉ କାଣା, ଆପଣମାନକୁ ବଡ଼ା ବନାବାର ପ୍ରୋସିଜର ତ ଜାନିଛନ୍ ଆପଣମାନେ, ଯେନ୍ତା ଆମେ ବଡ଼ା ବା ପକୋଡ଼ି ଯେନ୍ତା ଛାନସୁଁ, ସେନ୍ତା ଆପଣମାନେ ବନେଇ ପାରବେ ଘରେ। ବେଶୀ କିଛି ସମିଆ ନାଇଁ ଲାଗେ, ଆପଣମାନେ ରେସିପି ବନେଇ ପାରବେ। ତାର ସାଙ୍ଗେ ସାଙ୍ଗେ ଆଲୁକେ ଆପଣମାନେ ସିଝେଇ ନେବେ। ଆଉ ଏଟାକେ ଆପଣମାନେ ଦେଖୁଛନ୍, ଚାର୍ ଚାର୍ ୟା ଛଅ ଛଅ ପିସ୍ କରି କରି ଆପଣମାନେ ରଖିନେବେ। ଆମର ଆକ୍ଚୁଆଲି ସ୍ପେସିଆଲି ଘରର ଆଲୁଦମ୍ ବନେଇ ପାରମା। ଆଲୁଦମ୍ ଦେଖୁଛନ୍, ଆଲୁକେ ଆପଣମାନେ ସିଝେଇ ନେଲେ ଆଉ ଏଟାକେ ଆପଣମାନେ କରି ହିସାବେ ବନେଇ ନେବେ। ଆଉ ଆପଣମାନେ ଯେତେବେଲେ ବି ବନାବେ, ଆପଣମାନେ ଟିକେ ନମକ ଆପଣମାନକର ସୁବିଧା ବା ସ୍ୱାଦ ଅନୁସାରୁ ଆପଣମାନେ ଦେବେ, ଯେନ୍ଟା କି ବେଶୀ ଟେଷ୍ଟି ଲାଗ୍ବା। ଆଉ ଆପଣମାନେ ଜାନିଛନ୍, ନମକ ବେଶୀ ଯଦି ଆମେ ଲଗେଇ ନେମା ବେଲେ ସେ ସବଜିର ଭଲ୍ ନାଇଁ ଲାଗେ। ତାର ସାଙ୍ଗେ ସାଙ୍ଗେ ଦହି, ଆମେ ଘରେ ଦହି ବନାମା, ଦହି ପ୍ୟାକେଟ୍ ୟା ଦହି ବନେଇ ପାରବେ। ଦହି ଆପଣମାନେ ଦେଖି ପାରୁଛନ୍, ଇ ହିସାବେ ଦହିକେ ଆପଣ ବନେଇ ନେବେ। ଆମର ଆକ୍ଚୁଆଲି ରେସିପି ପୁରା ରେଡି ହେଇଗଲାନ। ଚାଲୁନ୍ ଘରେ କେନ୍ତା ଆଲୁଦମ୍ ଦହିବଡ଼ା ଆମେ ବନେଇଛୁଁ। ତ ଦେଖିପାରୁଛନ୍, ଆମେ ଇଟା ଟିଫିନରେ ଭରି ନଉଛୁଁ। ଛୁଆମାନେ ସ୍କୁଲ ଯିବେ, ସେଥିର୍ଲାଗି ଆମର ରେସିପିରେ ଆମେ ଆଲୁ ଦେଇନେମା, ଆଲୁ ତରକାରୀ। ଇଟା ଦେଖିପାରୁଛନ୍, ଆଲୁ ତରକାରୀ ଟିକେ ମାନେ ଝୋଲ୍ ବାଗିର୍ କରିପାରବେ। ତାର ସାଙ୍ଗେ ସାଙ୍ଗେ ଆମେ ଦହି ଦେଇନେମା। ତାର ସାଙ୍ଗେ ସାଙ୍ଗେ ଆମେ ନମକିନ୍ ଆଗରୁ ଯେନ୍ ବନେଇଛୁଁ, ନମକିନ୍ ଦେଇନେମା। ଆପଣଙ୍କୁ ବାହାରକୁ କିଛି କିଣବାର୍କେ ନାଇଁ ପଡ଼େ, ଘରେ ସବୁ ବନେଇ ପାରବେ। ଆପଣମାନେ ଇ ପ୍ରସ୍ତୁତି ହିସାବେ ଯଦି ବନାବେ ବେଲେ ଆପଣମାନଙ୍କର ଆଲୁଦମ ଦହିବରା ବହୁତ ଟେଷ୍ଟି ଲାଗ୍ବା। ତ ଛୁଆମାନକୁ ବି ବେଶୀ ବଢ଼ିଆ ଲାଗ୍ସି। ତାର ସାଙ୍ଗେ ସାଙ୍ଗେ ଆମେ ଜିରାକେ ଭାଜି କରି ଆମେ ଇଟା ତାର ମାନେ ଚୁରି ନେଇଥିଲା, ଜିରା ମସଲା ଦେଲା, ତାର ସାଙ୍ଗେ ସାଙ୍ଗେ ଚାଟ୍ ମସଲା ଆପଣମାନେ ଦେଇନେବେ। ଆଉ ଇ ରେସିପି ଆପଣମାନେ ଥରେ ଘରେ ବନଉନ୍ ଆର୍ ଛୁଆମାନକୁ ଖୁଆଉନ୍, ବହୁତ ଜବରଦସ୍ତ ଟେଷ୍ଟି ଲାଗ୍ବା। ଆମର ରେସିପି ପୁରା ରେଡି ହେଇଗଲା। ଆପଣମାନକୁ ଯଦି ଇ ରେସିପି ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବେ।